ମୋର୍ ପେନିସ୍‌ର ସାଇଜ୍ ଶଲା ନର୍ମାଲ୍ ଅଛେ କି ଛୋଟ୍ ଅଛେ? ତୁମେ ବି ତ ଦିନେ କେତେ ଏନ୍ତା ଭାବିଥିବ ନି? ମୁଇଁ ତ ଭାବିଛେଁ। ହେଥିର୍ ଲାଗି ମୁଇଁ ଟିକେ ଆକ୍ଚୁଆଲି ସର୍ଚ୍ଚ କଲି ଆଉ ପଢ଼ଲି ବି। ତାର୍ ବାଦ୍ ଯାହା ଜାନଲି, ତାହା ତମକେ ସେୟାର କରି ଦଉଛେଁ, ଦେଖ। ଆକ୍ଚୁଆଲି ସବୁନୁ ପହେଲା କଥା, ଇ ଶଲା ଇ କମ୍ପେୟାର କରବାରଟା କିନି, ଇଟା ଶଲା ସବୁଥିରୁ ଗଲତି ଏ, ମାନେ ଇଟା ହିଁ ଗଲତ ଏ। ଆମେ ଯେନ୍ ଇଣ୍ଟରନେଟ୍ ଥି, ଆମେ ଯେନ୍ ପର୍ନ ମାନ ଦେଖିଥିଲୁ, ହେଥି ଆଉ ଇ ସୋସିଆଲ ମିଡ଼ିଆ ଥି ଯାହା ସବୁ ଦେଖସୁଁ କି ସାଇଜ୍ ଲାଗି ଯେନ୍ ମଜାକ୍ ନି ଉଡ଼ାସନ୍, ପିଲାମାନେ ପିଲାମାନକର୍ ମଜାକ୍ ଉଡ଼ାସନ୍, ଫିର୍ ଶଲା ଟୁକେଲ୍ ମାନେ ବି ମଜାକ୍ ଟାଇପ୍‌ର ନି ଉଡ଼େଇ ଦେସନ୍। ମୋର୍ ଘୁଏତାରଟା ତ ଛୋଟ୍‌ଟିଏ ରେ, ତୋର୍ ଘୁଏତାରଟା ବଡ଼ଟେ ଥିବା, ତୁଇ ମଜା କରୁଥିବୁ। ଏନ୍ତା ଯାହା ତୁମେ ଦେଖୁଛ କିନି, ଇ ସବୁ ଟୋଟାଲ ଫେକ୍ ଏ। ଇ ସବୁ ଲୋକମାନକେ ମାନେ ଉତ୍ତେଜିତ କରବାରଟେ, ମାନେ ଲୋକମାନକର୍ ମୁଡ଼କେ ବିଗଡ଼ାବାରଟେ। ଆକ୍ଚୁଆଲ ଥି ତୁମେ ସାଇନ୍ସ ହିସାବ ଥି ଦେଖବ ହେଲେ, ମାନେ ଗୁଟେ ଲୋକର ଏଭରେଜ୍ ପେନିସ୍ ସାଇଜ୍, ମାନେ ହମର୍ ଯେନ୍ ଅଙ୍ଗ ଅଛେ ଗୁପ୍ତାଙ୍ଗ, ତାର୍ ସାଇଜଟା 5ନୁ 6 ଇଞ୍ଚ ଏ, ମାନେ 5ନୁ 6 ଇଞ୍ଚ ଲମ୍ବା ଏ। ଆଉ ଗୋଲ ହିସାବରେ ଦେଖବ ହେଲେ 4ନୁ 5। ଯଦି ଇଟା ତୁମର ବି ସାଇଜ୍ ଏ, ହେଲେ ଭାବ ଯେ ଇଟା ମାନେ ତୁମରଟା ନର୍ମାଲ ଅଛି। ବାକି ଯଦି ତୁମେ ଇ ଟୁକେଲ୍ ମାନକର୍ ହିସାବ ଥି ଦେଖବ, ହେଲେ ତାହାକୁ ସାଇଜର ମ୍ୟାଟର ନି ଥାଏ। ଇଟା ଗୁଟେ ସଚ୍ଚାଇ ଏ। ତାହାକୁ ମ୍ୟାଟର ଥିସି କନେକ୍ସନ୍ ଥି ଆଉ କନଫିଡେନ୍ସ ଥି, ମାନେ ଲୋକ୍ କେନ୍ତା କନଫିଡେଣ୍ଟଲି ମାନେ ସେ ସବୁ ପ୍ରୋସେସ୍ କରୁଛେ। ତାହାକର୍ ସାଙ୍ଗେ ଟିକେ ବଣ୍ଡିଂ ବନାବ, ତାହାକର୍ ବଡି ସାଙ୍ଗେ ଟିକେ ଖେଲବ, ହେଲେ ତାହାକୁ ଭଲ୍ ଲାଗ୍ସି, ତାହାକୁ ମଜା ଲାଗ୍ସି। ହେଟା ହିଁ ତାହାକୁ ଦରକାର, ଆଉ କିଛି ନି। ତ ଭାଇମାନେ, ଇଟା ଜାନି ରଖିଥ କି ସାଇଜ୍ ମ୍ୟାଟର ନି କରେ, ସାଇଜ୍ ବିଲକୁଲ ମ୍ୟାଟର ନି କରେ। ତମେ ଖାଲି ଫୋକସ୍ କରବ ପରଫରମେନ୍ସ ଥି ଆଉ କନଫିଡେନ୍ସ ଥି। ସାଇଜ୍ ଥି ଟୋଟାଲି ମ୍ୟାଟର ନି କରେ। ଇଟା ବଡ଼େ ବଡ଼େ ଡକ୍ଟର, ସେକ୍ସୋଲୋଜିଷ୍ଟ ସଭେ ବତେଇ ସାରଲେନ। ହେଲା।